ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର, ଜୟ ମା ସମଲେଇ। ଯୁଧିଷ୍ଠିର କିଷାନ ବ୍ଲଗ ଚ୍ୟାନେଲକେ ଆପଣ ସମସ୍ତଙ୍କୁ ବହୁତ ସାରା ସ୍ୱାଗତ ଜଣାଉଛେଁ। ମୁଇଁ ଯୁଧିଷ୍ଠିର କିଷାନ। ଭିଡ଼ିଓକେ ଆରମ୍ଭ କରବାର ଆଗରୁ ଆପଣ ସମସ୍ତଙ୍କର ମଙ୍ଗଳ କାମନା କରବି। ଆପଣ ସବୁବେଳେ ଏନ୍ତା ହସୁଥାନ୍ତୁ, ଖୁସିରେ ଥାନ୍ତୁ, ମସ୍ତି କରୁଥାନ୍ତୁ, ଆଉ ଆମର ଭିଡ଼ିଓକେ ସବୁବେଳେ ଦେଖୁଥାନ୍ତୁ। ଆଜ୍ ଆମର ବିନତି ଆସିଛେ ଜୁଆଇଁର ସାଙ୍ଗେ, ଆଉ ସେ ତାଙ୍କର ଘର ଭାତଲଡ଼ା, ଆଉ ସେନା ସେ କୃଷି ମିତ୍ର ଭାବରେ କାମ କରସି। ତ ଚାଲୁନ୍ ଜାନମା ତାଠାନୁ ତାଙ୍କର ଜିପି ବିଷୟରେ। ଭାତଲଡ଼ା ପଞ୍ଚାୟତ ଆଜ୍ଞା ନା? ହଁ, ଭାତଲଡ଼ା ପଞ୍ଚାୟତ। କେତେଟା ଗାଁକେ ନେଇକିରି ଅଛେ ନା? 11ଟା ଗାଁକେ ନେଇକିରି ଗୁଟେ ପଞ୍ଚାୟତ ଅଛେ। ହଁ। ଆଉ ସେନେ 128ଟା ଗ୍ରୁପ ଅଛନ୍। ଆଉ ସେନେ ଆମେ କୃଷି ମିତ୍ର ତିନି ଜଣ ଅଛୁ କୃଷି ମିତ୍ର। ହଁ। ମୁଇଁ ବି ଅଛେ ସେନେ କୃଷି ମିତ୍ର। ଆଉ କିଏ କିଏ ଅଛନ୍? ଆଉ କୃଷି ମିତ୍ରର କେନର ସବୁ ଅଛନ୍? ସବୁ କେନ୍ଦୁଡିହିର ଜଣେ ଅଛନ୍, ତାର ନାଁ ପ୍ରଭାଞ୍ଜନୀ କିଷାନ। ଆଉ ଆମର ଭାତଲଡ଼ା ଗାଁ ଭିତରେ ଜଣେ ଅଛନ୍, ସେମାନଙ୍କର ନାଁ ସନ୍ତୋଷିନୀ ସା। ହଁ, ହଁ। ଆଉ ମୋର୍ ନାଁ ସା ବୋଲେ ଭୂୟାଁ ଲୋକ୍ ନା? ହଁ, ହଁ। ତେଲି, ତେଲି କି ମାଲି। ତେଲି, ହଁ। ତିନି ଜଣ ହେଇକିରି ଅଛୁ। ହଁ। ଆଉ ତିନି ଜଣ ତିନି ତିନିଟା ଗାଁ ଭାଗ କରିଛୁ। ସେନର୍ ମାନେ ଯେତେଟା ଗ୍ରୁପ ଅଛେ ତିନିଟା ଗାଁର, ସେନୁ ତାକର୍ ମନି ଫନି ଠିକ୍ ମିଲଲା କି ନି, ସେନର୍ ଘର୍ ଯାଇକିରି ଦେଖସୁଁ, କିଛି ଚାଷ୍ କରୁଛନ୍ କେଁ, କେନ୍ତା ଚାଷ୍ କରୁଛନ୍, ଖତ୍ ଦେଇକିରି କର, ରୋଗ୍ ବେମାର୍ ମାନେ ନି ହେବା ଆମର୍ ଦେହକେ କହିକିରି। ଆଉ ଯଦି ଗଛ୍ ମାନକେ ରୋଗ୍ ବେମାର୍ ହଉଛେ ତ ଘରେ ମାନେ ହାଣ୍ଡି ଖତ ବ୍ୟବହାର୍ କର କହିକିରି ସେମାନକେ ବୁଝାସୁଁ। ଆଉ ସଭେ ମାନେ ନିଜର୍ ବାରିରଟା ଖାଅ, ବେଶୀ ମାନେ ସାର୍ ୟୁଜ୍ ନି କର କହିକିରି ସେ ସବୁ ବୁଝାସୁଁ। ଆଉ ଭଲ୍ ଚଲିଛେ, ସବୁ ଠିକ୍ କରୁଛନ୍। ପାୱାର ଟିଲର ବି ଦେଇଛନ୍ ଆମର୍ ପଞ୍ଚାୟତକେ। କାଣା କାଣା? ପାୱାର ଟିଲର, ଆଉ ଅଛେ ଲଟା କଟର ଅଛେ ଦୁଇଟା, ପାୱାର ଟିଲର ଅଛେ, ସ୍ପ୍ରେ ମେସିନ୍ ଅଛେ, ଏନ୍ତା ସବୁ ଜିନିଷ୍ ଅଛେ। ସେଟାକେ ସବୁ ଦଉଛୁ ମା ମାନକେ, ମାନେ ଗାଁର ରେଟ୍ ନୁ ଟିକେ 50-100 କମ୍ କରିକିରି ସେମାନକେ ଦେସୁଁ, ମା ମାନେ ଯେନ୍ତା ସୁବିଧା ଥି କରିପାରବେ। ଆଉ ଏକା ସାଙ୍ଗେ ପଇସା ବି ସେମାନକେ ଜୋର ଜବରଦସ୍ତ ନି ମାଗୁ, ତେଲ୍ ଭରବାର୍ ଲାଗି ମାଗସୁଁ। ତାରପରେ ଆଉ ପଇସାଟାକେ ବି ଧୀରେ ଧୀରେ କିସ୍ତି କେ ହିସାବ ଥି ଦେସୁଁ। କାଣା ବିନତି, ତୁମେ ପୁରା ଏବେ ବନ୍ଦ କୁଡ଼ିଛ ପୁରା? ହଁ, ନିଜର ଏଥର ମୁଇଁ ମାସ୍ ଟ୍ରେନିଂ ନେଲି। ଇଟା ମାନେ ଆମର ଅଛେ ବେଲପାହାଡ଼ ନେ ଅଛେ TRL, ସେ ତରଫ ନୁ ତାର ମାନେ ମାସ୍ ଟ୍ରେନିଂ କରିଥିଲି। ଆଉ ସେ ମ୍ୟାଡ଼ାମ ମାନେ ସଭେ ମତେ କହିଲେ, ନିଜର ତମର ଜାଗା ଅଛେ ହେଲେ କିଛି ପୋଖରୀ ଖୋଲ, ମାଛ୍ ଚାଷ୍ ନେ ବହୁତ ଲାଭ ଅଛେ। ସେନୁ ଜାନି ପାରିଲି ସେ ଟ୍ରେନିଂ ନୁ। ଆଉ ନିଜେ ଗୁଟେ ମାନେ 50ଟା କାଣା କହୁସନ୍, ଅଧା ଏକଡ଼ର ଗୁଟେ ପୋଖରୀ ଖୁଲେଇଛେଁ। ଆଉ ସେଥି ମାଛ୍ ଛାଡ଼ିଛେଁ ମୁଇଁ, ମାନେ କେତେ କେଜି ଛାଡ଼ିଛୁଁ ମାଛ୍? 15 କେଜି ମାଛ୍ ଛାଡ଼ିଛୁଁ। ତାର୍ କାପାସିଟି ହଉଛେ 10 କିଲୋ, କିନ୍ତୁ ମାନେ ଆମେ କିଛି ମରିଗଲା ବେଲେ ଫେର୍ 5 କିଲୋ ଆନିକରି ଛାଡ଼ିଛୁଁ। ଏନ୍ତା କରି 15 କିଲୋ ଛାଡ଼ିଛୁଁ ମାଛ୍। ତାକେ ଦାନା ନାଇଁ, ନାଇଁ, ଚୁରେ ଚୁରେ ଅଧା ନେଇଯିବେ ବୋଲିକିରି ପୁରା ଥିଲେ, ମେକଅପ୍ ଯେନ୍ତା ହେବା ବୋଲେ ହେନ୍ତା କରିଛନ୍। ହଁ, ଠିକ୍ କଥା, ବଢ଼ିଆ ବୁଦ୍ଧି ମାରର କାମ ଏ। ଆଉ ଛାଡ଼ିଛୁଁ, ତାରପରେ ଛୋଟ୍ ମାଛ୍ ଛାଡ଼ିଛୁଁ, ଆମେ ଏଟା ପହିଲ ଥର କରିଛୁଁ। ଆଉ ବିହିଡ଼ା ତ ଆଉ 2 ମାସ୍ କେତେ ଯିବ, ବିହିଡ଼ି ଦେଖମା କହୁଛୁଁ, ନୁହେଁ ବିହିଡ଼ୁ। ମାନେ କିଛି ଦାନା ଦେଲେ ବି ବାହାରକେ ଆସୁଛନ୍, ଟିକେ ବଢୁଛନ୍ ମାଛ୍, ଖୁସି ଲାଗ୍ସି ଦାନା ଦେଲା ବେଲେ ବାହାର। କାଠ୍ ତ ଆନିକି ଯିସନ୍, ଏନ୍ତା ତଲେ ପଡ଼ିଥିବାର, ଟିକେ ନା ଶୁଖି ଶୁଖା ଯାଇଥିବା, ଏନ୍ତାଟା ଆନସନ୍। ଗରିବ ଲୋକ କମିଗଲେନ ପୁରା, ସବୁ ଗ୍ୟାସ୍ ଥି ରାନ୍ଧୁଛେ ପୁରା ତୁମର ଗାଁରେ। ହଁ। ହଁ, ବହୁତ ଖୁସିର କଥା। ସେ ଯାହା ହଉ, ତାଙ୍କର ସମସ୍ତେ ପ୍ରାୟ ଗ୍ୟାସ୍ ବ୍ୟବହାର କରୁଛନ୍। କମେଇକିନା ଖାଇବାର। ଆଉ ଆମେ ବି ଚାହେଁସୁଁ କି ସମସ୍ତେ ଗ୍ୟାସ୍ ବ୍ୟବହାର କରୁନ୍, ଏନ୍ତା ଜଙ୍ଗଲକେ କେହି କଟା ଚୁପା ନି କରୁନ୍। ଯେହେତୁ ଆମେ ଜଙ୍ଗଲ ଆମର ଲାଗି ବହୁତ ଉପକାରୀ ଜିନିଷ ହେ। ହଁ, ହଁ। ବେଦାନ୍ତ ପାଖେ ସବୁ ଏଠି କାମ କରୁଛନ୍। ହଁ, ବହୁତ ଖୁସିର କଥା। ତ ପାଖେ ପରେ ବେଦାନ୍ତ ଅଛେ, ସେନେ ସମସ୍ତେ କାମ କରସନ୍ ଆଉ ରୋଜଗାର କରିକିରି ସମସ୍ତେ ଗ୍ୟାସ୍ ବ୍ୟବହାର କରି ସଫା ସୁତରା ରହୁଛନ୍, ତାଙ୍କର ଲୋକ୍ ବାକ୍ ସବୁ ସୁଖେ ରଖିଛନ୍। ଯାହା ହଉ, ବହୁତ ବଢ଼ିଆ କଥାଟେ ବିନତି କଲା ଆମକେ।